Friends, good morning. ଆପଣ ସମସ୍ତଙ୍କୁ ମୋର୍ ଜୁହାର। ତ ଆଜି ବ୍ରେକଫାଷ୍ଟରେ ମୁଇଁ ଦେଖୁନ୍ କାଣା କରୁଛେଁ ଏଟା। ଫାଷ୍ଟ ଆଲୁକେ ଧୁଇଦେଲି ଆଉ ଆଲୁକେ ଧୁଇକିରି ମୁଇଁ ପ୍ରେସର କୁକରରେ ସିଝେଇ ଦେଲି, ତିନିଟା ସିଟି ଆଇଲା ତକ୍। ଇଆଡ଼େ ମୁଇଁ ପିଆଜ ପୁଜି, ଗାଜର ଏକା ସବୁ କାଟି କୁଟା ଦେଲି। ଆଉ ଇଆଡ଼େ ଦେଖୁନ୍, ଆମର୍ ବାଦାମକେ ଟିକେ ଭାଜିଦେଲି, ଭୃସଙ୍ଗ ପତ୍ର ଆଣିଥିଲି। ତାପରେ କରେଇ ବସେଇକି ତେଲ ଗରମ କରିଦେଲି ଫ୍ରେଣ୍ଡ। ତାପରେ ଯେନ୍ ବାଦାମକେ ରଖିଥିଲି, ସେ ବାଦାମକେ ମୁଇଁ ଦେଖୁନ୍ ତେଲରେ ଟିକେ ଏଇଟା ଫ୍ରାଏ କରିଦେଲି। କାଏଁଥିଲେ ବେଲେ କଞ୍ଚା ବାଦାମ ଯେନ୍ଟା ବି ପକାଲେ ଭଲ୍ ନାଇଁ ଲାଗେ, ତ ତେଲରେ ଟିକେ ଫ୍ରାଏ କରିଦେଲେ ବହୁତ ଟେଷ୍ଟି ଲାଗ୍ସି। ତ ମୁଇଁ ଅଲରେଡ଼ି କାଁ କଲି, ତେଲରେ ତାହାକେ ପୁରା ଛାଣିଦେଲି। ଛାଣି ସାରିଲା ପରେ ଦେଖୁନ୍, ମୁଇଁ ଟିକେ ପଞ୍ଚଫୁଟଣ ପକେଇଦେଲି। ପଞ୍ଚଫୁଟଣ ପକେଇ ସାରିଲା ପରେ ଏଇଟା ଭୃସଙ୍ଗ ପତ୍ର ପକେଇଦେଲି। ଭୃସଙ୍ଗ ପତ୍ର ପକେଇ ସାରିଲା ପରେ ଯାହା ପିଆଜ ପୁଜି, ଗାଜର ଏକା, ଲଙ୍କା ମିର୍ଚା କାଟିଥିଲି, ସବୁ ପକେଇଦେଲି। ତ ତାହାକେ ମୁଇଁ ଦେଖୁନ୍ ଏଇଟା ଭଲସେ ଭଜା ଭୁଜି କଲି। ତାପରେ ହେଟା ଯେନ୍ତା ଭାଜି ହେଇଗଲା, ଅଦା ଲେସୁନ୍ ପେଷ୍ଟ ଟିକେ ପକେଇଦେଲି। ଅଦା ଲେସୁନ୍ ଯେନ୍ତା ପକେଇ ସାରିଲି, ଏଇଟା ଦେଖୁନ୍, ସବୁ ଗୁଣ୍ଡ ମସଲା ଯାହା ନୁନ ନୁନା ସବୁ ରଖିଥିଲି, ସବୁ ପକେଇଦେଲି ମସଲା ଏକା। ମସଲା ଏକା ପକେଇ ସାରିଲା ପରେ ମୁଇଁ ତାହାକେ ଏଇଟା ଭଲସେ ଦେଖୁନ୍ 2ରୁ 4 ମିନିଟ୍ ତକ୍ ଭଲସେ କଷଲି। କଷି ସାରିଲା ପରେ ଇଆଡ଼େ ଯେନ୍ ଆଲୁ ସିଝେଇଥିଲି, ଦେଖୁନ୍ ଆଲୁ ସିଝିଗଲା ଅଲରେଡ଼ି। ତ ଆଲୁକେ ମୁଇଁ ଏଇଟା ଛଡ଼େଇ ଦଉଛେଁ। ଛଡ଼େଇ ସାରିଲା ପରେ ଇଆଡ଼େ ଦେଖୁନ୍, ମସଲା ଅଲରେଡ଼ି ଆମର୍ କଷି ହେବାରେ ଲାଗିଛେ। ତ ଟିକେ ମୁଇଁ ପାଣି ଦେଇଦେଲି, ଅଧିକା ସୁଖସୁଖା ହେଇଯାଉଥିଲା। ତ ଆଲୁ ଯେନ୍ ଛଡ଼େଇଥିଲି, ତାହାକେ ଦେଖୁନ୍ ମୁଇଁ ଏଇଟା ମ୍ୟାସ୍ କରିଦଉଛେଁ, କାହିଁକି ଆଲୁଟା ଭଲସେ ଚିଟକି ହେଲେ ଯାଇକିରି ମସଲାରେ ଭଲସେ କଷି ହେବା। ତ ମୁଇଁ ଏଇଟା ଦେଖୁନ୍, ଆଲୁଟା କଷି ସାରିଲା ପରେ ଏବେକା ଏଥିରେ ପକେଇଦେମି। ତ ମସଲା ଆମର ଇଆଡ଼େ ଅଲରେଡ଼ି ହେଇଗଲାନ, ଯାହା ବି ପକେଇଥିଲି। ତ ଆଲୁକେ ପକେଇଦେଲି। ଆଲୁକେ ପକେଇକିରି ଏବେକା ଏଟାକେ ଆମେ 4ରୁ 5 ମିନିଟ୍ ତକ୍ କଷମା। ପୁରା କଷି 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 ତାହାକେ ପୁରା ସୁଖା କଲା ତକ୍ କଷମା। କାଏଁଥିର୍ ଲାଗି ବଏଲେ ପାଣି ଅଂଶ ଥିଲେ ଭଲସେ ନାଇଁ ହୁଏ। ମୁଇଁ ଯେନ୍ଟା ବନାବାର୍ ଲାଗି ଚାହୁଁଛେଁ, ଆପଣମାନେ ତ ଅଲରେଡ଼ି ଜାନିଯିବେନ। ଆଉ ଏଇଟା ମୁଇଁ ଆଲୁଚପ୍ ଲାଗି ପ୍ରିପାରେସନ୍ ସବୁ କରୁଛେଁ। ଆଉ ଯଦି ଏଥିରେ ପାଣି ଟିକେ ବି ଥିବା ତ ବେଟରରେ ଭଲସେ ନାଇଁ ଲାଗେ, ତ ସେଥିର୍ ଲାଗି ମୁଇଁ ପୁରା ସୁଖା କରିକି ତାକେ କଷୁଛେଁ। ଇଆଡ଼େ ମୁଇଁ ଫେର୍ ଦେଖୁନ୍ ବେସନ୍ ଲାଗି ରେଡ଼ି କରବାର୍ ଲାଗି ଏଇଟା ଦେଖୁନ୍ ବେସନ୍ ଧରି ଆଇଲି। ଆଉ ଆମର ଏଇଟା ବେସନ୍ ଦେଖୁନ୍ କେନ୍ କମ୍ପାନୀର ଆନିଛେଁ। ତ ଦେଖୁଛନ୍ ଆପଣ, ବେସନ୍ ପ୍ରିମିୟମ୍ ବେସନ୍। ଆଉ ଏଇଟା ବେସନ୍ ଆନିକିରି ମୁଇଁ ଏଇଟା ଗୁଲବାର୍ ଲାଗି ବାହାରଲି। ତ ବେସନ୍କେ ଏଇଟା ଗୁଲବାର୍ ଲାଗି ଆମର୍ କେତେ କାଣା ନେମୁ ବୋଲିକିରି ଏଇଟା ମୋର୍ ମା'କେ ପଚରଉଥିଲି। ତ ମା କହେଲା କି ଯେହେତୁ ହେତ୍କିଟେ ହେଇଛେ, ସମସ୍ତେ ଖାଏମା, ଟିକେ ଜହଁଟେ କରିଥାଉଁ ବଏଲା। ତ ଅଧା କେଜି ବେସନ୍ରୁ ଅଧାରୁ ଅଧିକ୍ ପ୍ରାୟ ବେସନ୍ ଏଇଟା ଦେଇଦେଲି ମୁଇଁ। ତ ବେସନ୍ ଦେଲା ପରେ ପାଣି ଟିକେ ଅଧିକା ଦେଇଦେଲି, ଯେନ୍ଟାକି ହେଇଗଲା। ତ ଆଉ ଟିକେ ବେସନ୍ ଦେଲି। ତାପରେ ମା ଏଇଟା ଦେଖୁନ୍, ଆଲୁର ଯେନ୍ଟା ରେଡ଼ି ହେଇଯାଇଥିଲା ମସଲାଟା, ତାହାକେ ଗୋଲ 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 କରି ରଖିଦେଲା। ଗୋଲ କରି ରଖି ସାରିଲା ପରେ ଇଆଡ଼େ ଆମର୍ ତେଲ କରେଇ ବସେଇଥିନୁ, ତେଲ କରେଇଟା ଗରମ ହେଇଗଲାନ। ଇଆଡ଼େ ଆମର୍ ବେଟର ବି ରେଡ଼ି ହେଇଗଲା। ତ ଇଆଡ଼େ ମା ଗୁଟେ ଗୁଟେ କିରି, ଗୁଟେ ଗୁଟେ କିରି ଏଇଟା ପକେଇ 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 ମା ଛାନଲା। ତ ଆଳୁଚପ୍, ଆଜିର୍ ଆମର୍ ମର୍ଣ୍ଣିଂ ବ୍ରେକଫାଷ୍ଟଟା ଥିଲା ଆଳୁଚପ୍। ତ ଦେଖୁନ୍, ମାହିର୍ ବହୁତ ପସନ୍ଦ ଥିଲା ଆଲୁଚପ୍ ଖାଏମି ବୋଲି, ତ ଆଲୁଚପ୍ ଆମେ ରେଡ଼ି କଲୁ। ଆଉ ମୋର୍ ବି ବହୁତ ପସନ୍ଦ ଥିଲା, ବାହାରଟା ସବୁବେଲେ ଖାଇ ଖାଇ ଭଲ୍ ନାଇଁ ଲାଗ୍ବାର୍। ଆଜି ବର୍ଷା ପାଗକେ ଆଲୁଚପ୍ର ମଜା ବହୁତ ଅଲଗା ଗୁଟେ, କାଏଁକି ବର୍ଷା ପାଗରେ ଟିକେ ଛଣାଛୁଣି ଖାଇଲେ ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ମା'କେ କହିଲି ଆଲୁଚପ୍ ଆଜି ଛାନ୍ମା ବୋଲି। ତ ଆଲୁଚପ୍ ସାଙ୍ଗରେ ଆମେ ଦେଖୁନ୍ ଚଣା ତରକାରୀଟେ କରିଦେଇଥିଲୁ, କାଏଁକି ବାହାରୁ ଯେନ୍ତା ଚନା ତରକାରୀ ଖାଇଲେ ମଜା ଲାଗ୍ସି, ଘରେ ବି ହେନ୍ତା ଗୁଟେ ଚନା ତରକାରୀ କରିଦେଇଥିଲୁ। ତ ଦେଖୁନ୍ ଫ୍ରେଣ୍ଡସ୍, ଗରମା ଗରମ ରେଡ଼ି ହେଇଗଲା ଆମର୍ ଆଳୁଚପ୍। ଆଳୁଚପ୍ ସାଙ୍ଗରେ ଯଦି ଆମେ ମୁଢ଼ି ଟିକେ ନାଇଁ ଖାଏମା ତ କାଏଁ